ଶଲା ସକାଲୁ ହେଲା ବାଟ ଦେଖୁଛେଁ ମୁଇଁ, କେତେବେଲେ ସେ ଗତିଆ ଖାଇବା ଲାଗି ଡାକି ନାଇଁ ଆବାର୍ କି? ଏ ଥୁ ଶଲାର ଭୁଜି କେ। ଏ ବାବୁ ଏ, ଯା ତ ଯା, ଚକାମନ ନୁ ବଏଲର ପାଏ ଆନବୁ ଯା। ଆମେ ଘରେ ଥାଇକିରି ମାଂସ ଖାମା। କାହିଁ କେନ୍ତା ଭୁଜି ଭୁଜା ଜି? ହିଆଡ଼େ ଶୁଇଥାଉ ତାର ଭୁଜି ଭୁଜା। रुको जरा। କାଁ ହେଲା ବେଟା, କାଣା ଭାବଲୁ? ଯା ଜଲଦି ଆନବୁ ଯା। ଆନଲେ ଫେର୍ ରାନ୍ଧମା କି ନି? ଶଲା ଆଗୋ ଛାଲ ପୁଟା ଖାଇଯିବୁ, ପଇସା ଦେଇଥିବୁ, ପଛେ ମାଂସ ଖାଇବୁ, ଭିକାରୀ କାହିଁର। गजब बेइज्जती है। ମୁଇଁ ଯାଉଛେଁ ଭୁଜି ଖାଇବାର୍ ଲାଗି, ଆଜି ପୁରା ମାଂସ କାଦୋ କରିଦେମି। ଭୁଜି ଖାଇବାର୍ ଲାଗି ତ ନୁହେଁ ଡାକନ, ତୁଇ କାଁ ହେଲା ଏନ୍ତା ହରବରଉଛୁ? ଆରୁ ଗେନ୍ଧା ଡକା ଡୁକି। ଅଟକି ରେ ଟିକେ ଅଟକି। ମୁଇଁ ଆରୁ ନା ଅଟକି ପାରେ ବୋ, ପୁରା ମାଂସର ସେଣ୍ଟ ଶୁଙ୍ଘିକିରି ମୁଇଁ ବଝା ହେଇଗଲିନି, ମୁଇଁ ଗଲେ ଯାଇକିରି। ପହଲା ଟିକେ ଅଟକିବୁ, ଖାଇବାର୍ ଲାଗି ଡାକି ଆସୁନାର ଯିବୁ, ନହେଲେ ଭୁକାଟେ ନା ବୋଲନ୍ କେ। ଭୁକା ବୋଇଲେ ଭଲ ଲାଗ୍ବା, ଯାସ୍ ନେ। ଟିକେ ଅଟକି, ମୁଇଁ ଦେଖିକିରି ଆଉଛେ, ଖାଇ ବସଲେ ନକେ। ଇ ଅନ୍ଧାରେ କାର ଚବା ମୁଢ଼ି ଚିକ୍ ଚିକ୍ ହଉଛେ? ମା ଗୋ, 10 ଟଙ୍କା ଦେ, ମୁଢ଼ି ଖାଇମି ମୁଇଁ, ଭୁଜି ଭୁଜା ନା ଖାଇ ଜାନ। କାଣା ହେଲା ଯେ? ଝୁରି ନାକି ଶିକାର ନାଇଁ, ମୋର୍ ଗେନ୍ଧା ଭୁଜି ଖାଏ ନାଇଁ।